ବହୁତ ହି ବଢିଆ ତାମାନେ ଲାଗୁଛେ ଆଉ ନୂଆ ପ୍ୟାଟର୍ନ ହେ। ପୁରାପୁରି ନୂଆ ପ୍ୟାଟର୍ନ ଅଛି। ଆଉ କେନ୍ତା ଦିଶୁଛେ ଦେଖୁନ୍ ପୁରା। ଆଉ ଇତାର ରେଟ୍ କେତେ ହେଇଥିବା ଆପଣ ମାନେ ଟିକେ କମେଣ୍ଟ କରୁନ୍, ଭିଡିଓ କେ ପହିଲା ସେୟାର କରୁନ୍। ଭିଡିଓ ଆମେ ଷ୍ଟାର୍ଟ କରୁଛୁଁ। ଦେଖୁନ୍, ଶାଢୀ ମାନେ ଅଛେ ପୁରା, ଏ ସବୁ ଶାଢୀ ଦେଖଉଛୁଁ ଆପଣ ମାନଙ୍କୁ। ଏଟା ପୁରା ଫାକ୍ ଅଛେ। ଆପଣ ମାନଙ୍କର ଲାଗି ହିଁ ଇ ଭିଡିଓଟା ବନଉଛୁଁ। ତ ସେୟାର କରିଦଉନ୍, ଆଉ କେନୁ ଦେଖୁଛନ୍ ଫାର୍ଷ୍ଟ କହୁନ୍, କେନ୍ ଏରିଆରୁ ଦେଖୁଛନ୍ ଭିଡିଓଟା, କହିଦଉନ୍, ତାପରେ ଭିଡିଓ ଷ୍ଟାର୍ଟ କରୁଛୁଁ। ତ ଆଜି ଏଇଠି ଆମେ ଗଣେଶ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ସାକ୍ଷୀପଡ଼ା, ପୁରେଟୋଲା ବ୍ୟାଙ୍କ କଲୋନୀ, ଆଉ ଏଇଟା ଇସ୍କନ ମନ୍ଦିର ପାଖେ ଅଛେ। ତ ଆଜି ଦେଖମା ଆମେ ସମ୍ବଲପୁରୀ କଟନ ଶାଢୀ ମାନେ, ବହୁତ ବଢିଆ କଲେକ୍ସନ ମାନେ ମ୍ୟାଡମ ଆଜି ଡାକିଛନ୍ ମତେ କି ବହୁତ ବଢିଆ କଲେକ୍ସନ ମାନେ ଆଇଛେ କହୁଥିଲେ। ତ ମ୍ୟାଡମ, ଭଲ ରହେବା ତ ଆଜିର କଲେକ୍ସନ? ହଁ, ଭଲ ଅଛି। ମିଲନ ଉପରେ ଦେଖମା। ମିଲନ ଉପରେ ଦେଖମା ନା? ଫାର୍ଷ୍ଟ ମିଲନ ଉପରେ, ହଁ। ଦେଖୁନ୍। ନ୍ୟୁ ପ୍ୟାଟର୍ନ ପୁରା। ଦେଖିପାରୁଥିବେ, ମାନେ ଭିଡିଓ କେ ସେୟାର କରିଦଉଥିବେ, ଭିଡିଓ କେ ଦେଖିଲା ପରେ ଟିକେ ସେୟାର ଦେଖୁନ୍, ପୁରା ନ୍ୟୁ ପ୍ୟାଟର୍ନ ଅଛି। ବହୁତ ବଢିଆ ଲାଗବା, ମିଲନ ଉପରେ ଅଛି। ତାର ଆଁଚଲ ବି କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍, ନ୍ୟୁ ପ୍ୟାଟର୍ନ, ପୁରାପୁରି ନ୍ୟୁ। ବହୁତ ବଢିଆ ଲାଗବା, ଏଟା ବଡି ମିଲନ କହେସୁଁ। ଏଟା ମାତ୍ର 9000 ଟଙ୍କା ଆସବା। 9000। 9000। ଏଟା ଗୁଟେ ବି ମିଲନ ରେ ଅଛି। ପୁରାପୁରି ହୋଲସେଲ ପ୍ରାଇସ ରେ ଏତ୍କି ରେଟ୍ ପଡୁଛେ ଏଟା। ନାହେଲେ ଇ ମିଲନ ସବଟା ମାନେ ବହୁତ ରେଟ୍ ପଡସି। ବେଲେ 1000 2000। ଅଧିକା ପଡସି। ଏଟା ତାର ଆଁଚଲ। ଏଟା ଆଁଚଲ, ଏଟାର ବ୍ଲାଉଜ ପିସ୍ ଆସିଯିବା ଏଠି। ହଁ, ବଡି ସାରା ଏଟା। 9200 ଟଙ୍କା ଆସବା। 9200। ହଁ। ଏଟା ହାଇ କ୍ୱାଲିଟି ମିଲନ ସବଟା ମାନେ କମ ରେଞ୍ଜ ର ବି ଆଏସି, କିନ୍ତୁ ଆମର ପାଖେ ସେ କମ ରେଞ୍ଜ ର ବି ଅଛେ, ଦେଖେଇଦେମା। ଏଟା ଗୁଟେ ମାଛ ଡିଜାଇନ ଦେଖୁନ୍, ପୁରାପୁରି ନ୍ୟୁ ଡିଜାଇନ ହେ, ଏଟା କାହିଁ ନାଇଁ ଦେଖିଥିବେ। କମେଣ୍ଟ ବି ସମସ୍ତେ କରସନ୍, ବହୁତ ବଢିଆ କଲେକ୍ସନ ଦଉଛନ୍, ନୂଆ ନୂଆ କଲେକ୍ସନ। ଦେଖୁନ୍, ପୁରାପୁରି ନ୍ୟୁ ଅଛେ। ମାଛ ବର୍ଡର କେ ମାଛ ସବଟା ଆଉ ମାଛ ବଡି ବି। ଦେଖୁନ୍ କେନ୍ତା କମ୍ବିନେସନ ଅଛେ। ବହୁତ ସୁନ୍ଦର। ଆଞ୍ଚଲଟା ଟିକେ ଦେଖୁନ୍। ଦେଖୁନ୍, ଆଞ୍ଚଲ ଦେଖୁନ୍। ବ୍ଲାଉଜ ପିସ୍ ଆସିଯିବା। ପ୍ଲେନ୍ ଅଛି? ହଁ, ପ୍ଲେନ୍ ଅଛି। ବର୍ଡର ଉପରେ। ବର୍ଡର ଉପରେ ଅଛି। ଏଟା 8300 ଟଙ୍କା ଆସବା। ଏଟା ସବଟା ଡିଜାଇନ। ଏଟା ସବଟା ଡିଜାଇନ, ସବୁ ବଡି ସବଟା। ଏଟାର ବର୍ଡର ବି ଦେଖୁନ୍। ଚଉଡ଼ା ବର୍ଡର ଅଛି। ହଁ, ଚଉଡ଼ା ବର୍ଡର ଅଛି, ଧାନପତ୍ରୀ ବର୍ଡର ଅଛି। ଧାନପତ୍ରୀ ବର୍ଡର ଅଛି, ଏଟା ନୂଆ ବନା ହେଇଛେ ଦେଖୁନ୍, ଏଇ ବର୍ଡର କାହିଁ ନା ମିଲବାରଟା। ଆଉ ଫାର୍ଷ୍ଟ ଟାଇମ ଲାଗି। ଦେଖୁନ୍ ତାର ଆଁଚଲ କେତେ ସୁନ୍ଦର ଲାଗୁଛେ। ତାର ବ୍ଲାଉଜ ବି ଦେଖିଦେମା କେନ୍ତା ଅଛି ଯେ, ୱାର୍କ ଅଛି। ହଁ, ଆଁଚଲ ଆଉ ବ୍ଲାଉଜ ବି ସେମ୍ ଅଛି, ମ୍ୟାଚିଂ ରେ ବନା ହେଇଛେ ଦେଖୁନ୍। ଏଟା ବ୍ଲାଉଜ ଅଛି, ଏଟା ଆଁଚଲ ଅଛି। ତାର କାଟବାର ଲାଗି ବି ତାର ଇନ ଦିଆ ହେଇଛେ ସିମ୍ବଲ। ଦେଖୁନ୍ ବଡି ଆର୍ ଦେଖିଦେମା। ଦେଖୁନ୍ ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ, କେତେ ଗର୍ଜିୟସ୍ ଲାଗୁଛେ। ମାତ୍ର 9500 ଟଙ୍କା ଆସବା। ବଡି ସବଟାରେ ଫେର୍ ମ୍ୟାଚିଂ ବ୍ଲାଉଜ ୱାର୍କ ବାଲା। ଦେଖୁନ୍। ବିହାଘର ସିଜନ ଆସୁଛେ, ବିହାଘର ଲାଗି ବି ଆପଣ ମାନେ। ହଁ, ଏଇଟା ବିହାଘରିଆର ଲାଗି, ପାର୍ଟି ଫାର୍ଟିରେ ପିନ୍ଧବାର୍ ଲାଗି ବି ବଢିଆ ଲାଗବା। ଇହାଦେ ତ ସମ୍ବଲପୁରୀ ଟ୍ରେଣ୍ଡ ରେ ଅଛି। ଆଉ ସମ୍ବଲପୁରୀ ପିନ୍ଧଲେ ବି ପାର୍ଟିରେ ବହୁତ ବଢିଆ ଲାଗବା। ଏଇଟା ବି 9200 ଟଙ୍କା ଆସବା। ଦେଖୁନ୍ ବଡି ମିଲନ, କେନ୍ତା ମିଲନ ଅଛି ଦେଖୁନ୍। ପୁରା ନୂଆ ଅଛି। ତାର ବି ଆଁଚଲ ମୟୂର ଅଛି। ବଡ ମୟୂର। ବଡ ମୟୂର ଅଛି। ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ମାଛ ବର୍ଡର ଅଛି। ମାତ୍ର 9200 ଟଙ୍କା ଆସବା। ଦେଖୁନ୍, ପିଙ୍କ କଲର, ବେବି ପିଙ୍କ ଅଛି। ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ଗୁଟେ 10,200 ଟଙ୍କା ଆସବା ଦେଖୁନ୍। କେତେ ଆସବା ଏଟା? 10,200 ଟଙ୍କା ଆସବା। 10,200। ହଁ, ଏଇଟା ତାର ବଡିରେ ବି ମିଲନ ଅଛେ, ଧଡ଼ିରେ ବି ମିଲନ ଅଛେ ଦେଖୁନ୍। ବହୁତ ବଢିଆ ଲାଗବା। ଦେଖୁନ୍ ତାର ଆଁଚଲ। ଗେଟ୍ ଆଁଚଲ ଅଛେ, ଗେଟ୍। ବହୁତ ସୁନ୍ଦର ଲାଗୁଛେ। ହଁ, ବହୁତ ସୁନ୍ଦର ଲାଗବା। 10,200 ଟଙ୍କା ଆସବା ତାର। ବଡିର କାମ ତା ଷ୍ଟାର ସବଟା ତ ଇହାଦେ ଟ୍ରେଣ୍ଡରେ ଚାଲିଛେ। ଷ୍ଟାର ସବଟା ଅଛେ ବର୍ଡରରେ, ଦେଖୁନ୍। ଦେଖୁନ୍, ଷ୍ଟାର ସବଟା ଅଛେ। କେତେ ବଢିଆ ଲାଗୁଛେ। 10,200 ଟଙ୍କା ମାତ୍ର। ରୁଦ୍ରାକ୍ଷ କହେସନ୍ କି ଷ୍ଟାର କହେସନ୍ ତ? ଇଟା ସବଟାଟା ଷ୍ଟାର ଅଛେ, ବର୍ଡରଟା ତାର ରୁଦ୍ରାକ୍ଷ ବର୍ଡର ଅଛେ। ଇଟା ବି 9000 ଟଙ୍କା ଆସବା। ଦେଖୁନ୍, ଡବଲ ବର୍ଡରରେ ମିଲନ କାମ। ହଁ, ମିଡିଲରେ ଆସୁଛେ। ତାର ଆଁଚଲ ବି ନୂଆ ଅଛେ, ଦେଖୁନ୍, ମେସିଂରେ ବନା ହେଇଛେ। ତାର ବି ବ୍ଲାଉଜ ପିସ୍ ଆସିଯିବା ମାତ୍ର 9000 ଟଙ୍କାରେ। ସବୁ ଯେନ୍ଟା। ଇଟା 8300 ଟଙ୍କା ଅଛେ। ହଁ, 8300 ଟଙ୍କା ଅଛେ। ଦେଖୁନ୍, ଏଟା ବି ଧଡ଼ି ମିଲନ ଅଛେ। ଇ ଟାଇପର ଆମର ପାଖେ ବହୁତଟେ ଅଛେ, କିନ୍ତୁ ଏଟା ନୂଆ ଆସିଛେ, ନୂଆ ଡିଜାଇନ ବୋଲିକିରି ଦେଖେଇ ଦଉଛେ ମୁଇଁ ଗୁଟେ ପହଲା। 8300 ଟଙ୍କା ଅଛେ। ଆଁଚଲ, ତାର ବ୍ଲାଉଜ ଆସିଯିବା। ଦେଖୁନ୍। 8300 ଟଙ୍କା ଆସବା। ହଁ, ଏଟା ବି ମିଲନ ଅଛେ। ଦେଖୁନ୍, ଏଟା 6300 ଟଙ୍କା ଆସବା। ଏଟା ବିନା ବ୍ଲାଉଜ ଅଛେ, ବ୍ଲାଉଜ ନାଇନ, 6300 ଟଙ୍କା ଆସବା। ନାଇଁ, ନାଇଁ, ଚଉଡ଼ା ବର୍ଡର ନାଇଁ, ସିଙ୍ଗଲ ବର୍ଡର ଅଛେ। 6300 ଟଙ୍କା। ଇଟା ଗୁଟେ ବି ମିଲନ ଉପରେ ଅଛେ, ଦେଖୁନ୍, ବଡି ମିଲନ। 7200 ଟଙ୍କା ଆସବା। ନ୍ୟୁ ପ୍ୟାଟର୍ନ ମାନେ ଦେଖା ହଉଛେ ଇଟା। ଦେଖୁନ୍ ତାର ଆଁଚଲ। ହଁ, ନୂଆ ନୂଆ କଲେକ୍ସନ ଦେଖା ହଉଛେ। ତାର ବ୍ଲାଉଜ ଅଛି, ବ୍ଲାଉଜ ନାଇଁ, ଏଥି ବ୍ଲାଉଜ ନାଇଁ। 7200 ଟଙ୍କା ଆସବା। ଦେଖୁନ୍ ବଡି କେତେ ବଢିଆ ଲାଗୁଛେ। ଆଉ ମିଲନ କାମ ମାନେ ଯେତେବେଲେ ପିନ୍ଧିଥିବେ, ପାର୍ଟିରେ କି ଯେତେବେଲେ ପିନ୍ଧିଥିବେ ବେଲେ ବି, ସବୁବେଲେ ସେ ମିଲନଟା ଉପକିକିରି ଥିସି ତ, ସମ୍ବଲପୁରୀର ପୁରା ସବୁବେଲେ ବଢିଆ ଲାଗ୍ସି। ଇଟା ଗୁଟେ ଦେଖୁନ୍, ବଡି ମିଲନ ଅଛେ, ଆଉ ଇଟା ତାର ପାଟଲି ଅଛେ, କୁଚ ଜାଗା ଅଲଗା ଅଛେ। ଦେଖୁନ୍, ବଡିରେ ଏନ୍ତା ଆସବା, ବଡି ସାରା ମିଲନ ଆସବା। ଦେଖୁନ୍ କେତେ ବଢିଆ ଲାଗୁଛେ। କୁଚ ଜାଗା ତାର ଅଲଗା ଆସବା। ଇଟା କୁଚ ଜାଗା ଆସବା, ଦେଖୁନ୍। ଇ ଲହରିଆଟା କୁଚ ଜାଗା ଆସବା, ଇଟା ବ୍ଲାଉଜ ପିସ୍ ଆସବା। ନାଇଁ, ୱାର୍କ ନାଇଁ, ପ୍ଲେନ୍ ବ୍ଲାଉଜ ଅଛେ। ତାର ଆଁଚଲଟା ଦେଖିଦେମା। ଆଁଚଲ ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ। 6300 ଟଙ୍କା ଆସବା। 6300। ତାର ବଡି, ଇଟା ତାର କୁଚ ଜାଗା ଆସବା। ଇ ଶାଢ଼ୀ ଏବେ ଟ୍ରେଣ୍ଡିଂରେ ଚାଲିଛେ। ହଁ, ଇହାଦେ ଇଟା ନୂଆ ଆସିଛେ। ବହୁତ ବଢିଆ ଲାଗବା। ଇଟା ଗୁଟେ ବି ମିଲନ କାମ ଅଛେ, ଡବଲ ବର୍ଡରରେ ମିଲନ ଅଛେ। 6700 ଟଙ୍କା ଆସବା। 6700। ହଁ। ଡବଲ ବର୍ଡର ଅଛେ, ବଡିରେ ମିଲନ ଅଛେ, ଦେଖୁନ୍। ଡବଲ ବର୍ଡର, ରୁଦ୍ରାକ୍ଷ ବର୍ଡର, ଡବଲ ବର୍ଡର। 6800 ଟଙ୍କା ଆସବା। ହଁ। ତାର ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯାଉଛି। ଇଟା କମ୍ ରେଞ୍ଜର ଅଛେ, ଇଟା 3500 ଆସବା, 3600, 3600 ଆସବା। 3600 ଟଙ୍କାରେ କେନ୍ତା ଗର୍ଜିୟସ୍ ଶାଢ଼ୀ ଦେଖୁନ୍। ମାତ୍ର 3600 ଟଙ୍କା। ଦେବାର ନେବାର ପିନ୍ଧଲେ ବି ବଢିଆ ଲାଗବା। ତାର ଆଁଚଲ ବି ଦେଖୁନ୍ କେନ୍ତା ସବଟା ପର ମିଲନରେ ଅଛେ। 3600ରେ। ତାର ବ୍ଲାଉଜ ପିସ୍ ବି ମିଲିଯିବା। 3600ରେ ଦେଖୁନ୍ ବଡି ତାର କେନ୍ତା ମିଲନ ଅଛେ। ଇ ଟାଇପର ଏନ୍ତା କମ୍ କମ୍ ରେଞ୍ଜର ବି ଆମର ପାଖେ ବହୁତ୍ ଅଛେ। ତାହେଲେ ଇତାର ଅପସନ ମାନେ ବି ମିଲିଯିବା ଆପଣ? ଯୁଡ଼ା ଯୁଡ଼ା ବି ମିଲିଯିବା। ଇଟା 4000 ଟଙ୍କାରେ ଆସବା ମିଲନ କାମ ଦେଖୁନ୍। କମ୍ ଦାମୀ ମିଲନ କାମ ବି ଅଛେ ଆମର ପାଖେ, ଆଉର ଅଛେ। ଏଟା ଗୁଟେ ଗୁଟେ ସାମ୍ପଲ ଆକାରେ ଦେଖା ହଉଛେ ସବୁ ଭେରାଇଟିର। ଦେଖୁନ୍, ଏଟା ଗୁଟେ ବି 3500 ଟଙ୍କାରେ ଆସବା, ବ୍ଲାଉଜ ପିସ୍ ବାଲା। ଦେଖୁନ୍ ଶାଢ଼ୀ। ଯେତେ ବି ହାଫ ହାଫ ଡିଜାଇନରେ ଅଛେ। ଆପଣମାନେ ଯେତେ ବି ଶାଢ଼ୀ ଦେଖୁଛନ୍, ତ ସେଥିର୍ ଆପଣମାନେ ଭେରାଇଟି ମାନେ ପାଇଯିବେ। ଏନ୍ତା ନାଇଁ କି ସିଙ୍ଗଲ ଶାଢ଼ୀ ଅଛେ, ସେଟା କଲର କମ୍ବିନେସନ ବି ମିଲବା, ଆଉ ୟୁନିକ୍ ଡିଜାଇନ ମାନେ ବି ମିଲିଯିବା। ଜଲଦି ଜଲଦି ବୁକ୍ କରବେ, ନାହେଲେ ସରିଯିବା। ଦେଖୁନ୍ ତାର ଆଁଚଲ ଦେଖୁନ୍, ଏଟା ତାର ବ୍ଲାଉଜ ଅଛେ। ମାତ୍ର 3500 ଟଙ୍କା। ବଡି ଦେଖୁନ୍, ବହୁତ ବଢିଆ ଲାଗବା। ତାର ବଡି ଦେଖୁନ୍ କେନ୍ତା ଆସୁଛେ, ମାତ୍ର 3500 ଟଙ୍କା ଆସବା। ଏଟା 4400 ଟଙ୍କାରେ ଆସବା। 4400, ନୂଆ କଲର କମ୍ବିନେସନରେ ଅଛି ଏଟା। ସିଙ୍ଗଲ ବର୍ଡର ଉପରେ। ସିଙ୍ଗଲ ବର୍ଡର ଉପରେ 4400 ଆସବା। ଇଟାର ବି ବ୍ଲାଉଜ ପିସ୍ ଆସିବା ଦେଖୁନ୍, ତାର ବି ଆଁଚଲ ମିଲନ ଅଛି, ମିଲନ ବେଲେ ବଡି ସାଙ୍ଗେ ମ୍ୟାଚିଂ ଅଛି। ବ୍ଲାଉଜ ପିସ୍ ମିଲିଯିବା। ମାତ୍ର 4400 ଟଙ୍କା ଆସବା। ଇଟା ବି 3800 ଆସବା। ଆଉ ଶାଢ଼ୀ ମାନେ କେନ୍ତା ଲାଗୁଛେ ଟିକେ ବତାବେ, କଲେକ୍ସନ ମାନେ। ତାର ଆଁଚଲ ଦେଖୁନ୍, ମାତ୍ର 3800 ଟଙ୍କା। ଦେଖୁନ୍ କେନ୍ତା କାମ ଦେଖୁନ୍, ବଡ କାମ ଅଛେ, କେନ୍ତା କାମ ଅଛେ ଦେଖୁନ୍, ମାତ୍ର 3800 ଅଛେ। ତାର ଆଁଚଲ ସାଙ୍ଗେ ଦେଖୁନ୍, ବହୁତ ବଢିଆ ଲାଗବା। ଇଟା ବି 3800 ଆସବା। ଇଟା ବ୍ଲୁ ବଡି ଅଛେ ଦେଖୁନ୍। ବଢିଆ କମ୍ ରେଟ୍ ରେ ବହୁତ ବଢିଆ କଲେକ୍ସନ ମାନେ ରହୁଛି। ଇଟା ତାର ଆଁଚଲ ଦେଖୁନ୍। ଇଟାର ବି ବ୍ଲାଉଜ ଆସିଯିବା, ମାତ୍ର 3800 ଟଙ୍କା। ବହୁତ ବଢିଆ କମ୍ବିନେସନ ଅଛି ବ୍ଲୁ ରେଡ୍ ରେ। ଇଟା 4800 ଟଙ୍କା ଆସବା। କଫି ଉପରେ ଆଇବା। ହଁ, ଇଟା କଫି ଉପରେ ଅଛି ରେଡ୍। 4800 ଟଙ୍କା। ଦେଖୁନ୍, ବଢିଆ ଲାଗବା, ତାର ବି ଆଁଚଲ ବଢିଆ ଲାଗବା। ଦେଖୁନ୍, ତାର ବି ବ୍ଲାଉଜ ପିସ୍ ଆସିଯିବା, 4800 ଟଙ୍କା ଆସବା। ଇଟା 4500 ଟଙ୍କା ଆସବା। ଦେଖୁନ୍, ନୂଆ କଲର କମ୍ବିନେସନ ଅଛି ଆର୍ ସାଇନିଂ ଅଛି, ସାଇନିଂ ଶାଢ଼ୀ, ମାତ୍ର 4500 ଟଙ୍କା ଆସବା। ଦେଖୁନ୍, କେତେ, ହଁ, ନୂଆ ଡିଜାଇନ ବି ଅଛି, ଟେରାକୋଟା ଉପରେ ଅଛି। ଦେଖୁନ୍ ତାର ଆଁଚଲ, ଇଟାର ବି ବ୍ଲାଉଜ ପିସ୍ ଆସିଯିବା, ମାତ୍ର 4500 ଟଙ୍କା। ଇଟା 4800 ଟଙ୍କା ଆସବା, 4800 ଟଙ୍କା ଆସବା। ସିଙ୍ଗଲ ବର୍ଡର ଅଛି, କିନ୍ତୁ ତାର ବଡି ବର୍ଡର ଟିକେ ଦେଇଛି, 4800 ଟଙ୍କା ମାତ୍ର। ବ୍ଲୁ ସାଙ୍ଗେ ଗ୍ରୀନ କମ୍ବିନେସନ କେତେ ବଢିଆ ଲାଗୁଛେ ଦେଖୁନ୍। ତାର ଆଁଚଲ ଦେଖୁନ୍, ସାଇନିଂ ବାଲା। ତାର ବ୍ଲାଉଜ ପିସ୍ ବି ଆସିଯିବା। ଇଟାର ବି ଯୁଡ଼ା ଯୁଡ଼ା ମିଲିଯିବା ଆମର ପାଖେ। ଇଟା ଗୁଟେ 3500 ଟଙ୍କାରେ ଆସବା, ଦେଖୁନ୍, ସାଇନିଂ ବାଲା। କେତେ ବଢିଆ ଲାଗୁଛେ ଦେଖୁନ୍, ତାର ଆଁଚଲ, ତାର ବଡି ଆଗ ଦେଖେଇଦେମା, ବଡି ଦେଖୁନ୍ କେତେ ବଢିଆ ଲାଗୁଛେ, ମାତ୍ର 3500 ଟଙ୍କା। ଇଟାର ବି ଯୁଡ଼ା ମିଲିଯିବା। ସବୁଥିର୍ ଯୁଡ଼ା ଯୁଡ଼ା ମାନେ ଆସିଛେ ବିହାଘରିଆର ଲାଗି। ଆର୍ ବିହାଘରିଆର ଲାଗି ନେବାର୍ ଲାଗି ବି ଅସୁବିଧା ନାଇଁ ହୁଏ, ଯେନ୍ ମାନେ ଯୁଡ଼ା ନେବେ ବେଲେ ବି ନେଇ ପାରବେ। ଆପଣ ମାନେ ଯଦି ଅନଲାଇନ ଅର୍ଡର କରବାକେ ଚାହୁଁଛନ୍ ବୋଇଲେ ସ୍କ୍ରିନଶଟ ନେଇଯାଉନ୍, ଇ ସବୁ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଆର୍ ନମ୍ବର ଯେନ୍ ଦିଆଯାଇଛେ ସେଥିରେ ଆପଣ ମାନେ ହ୍ୱାଟ୍ସଆପ୍ କରୁନ୍। ତ ଯେନ୍ଟା ବି ଭଲ୍ ଲାଗୁଛେ ସ୍କ୍ରିନଶଟ ପଠେଇ ଦଉନ୍, ମ୍ୟାଡମ ଆପଣମାନଙ୍କୁ କୋରିୟର କରିଦେବେ। ପହିଲା ପେମେଣ୍ଟ କରବାକେ ପଡ଼ବା, ପେମେଣ୍ଟ କରି ସାରିଲା ପରେ ଆପଣମାନଙ୍କୁ କୋରିୟର ହେଇଯିବା, ଆଡ୍ରେସ ଦେଇଦେବେ, କୋରିୟର ହେଇଯିବା। ଦେଖୁନ୍ ତାର ଆଁଚଲ କେତେ ପୁରା ବଡ ଶାଢ଼ୀର ଆଁଚଲ ଅଛି। ଦେଖୁନ୍ କେତେ ବଢିଆ ଲାଗୁଛେ, ପୁରା ବଡ ଶାଢ଼ୀର ଆଁଚଲ। ମାତ୍ର 5100 ଟଙ୍କା ଆସବା। ହଁ, ଚଉଡ଼ା ବି ଅଛି। 5100 ଟଙ୍କା ଆସବା। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଇଟାର ବି ଯୁଡ଼ା ମିଲିଯିବା, ମଲ୍ଟି କଲର ଅଛେ। ଇଟାର ବି ଯୁଡ଼ା ମିଲିଯିବା, ରାମା ଗ୍ରୀନ ରେ ବି ଅଛି ଆମର ପାଖେ। ଇଟା ଗୁଟେ ଗୁଟେ ସାମ୍ପଲ ଆକାରେ ଦେଖା ହେଇଛି। ଇଟା 5000 ଟଙ୍କା ଆସବା। ଦେଖୁନ୍, ଇଟା ଗୁଟେ ବି ମିଲନ ରେ ଅଛି। କେତେ ବଢିଆ ଲାଗୁଛେ ଦେଖୁନ୍। ଇଟା ଇ ବର୍ଡର ଅଛି, ପାଟ ବର୍ଡର ଅଛି। ମାତ୍ର 5000 ଟଙ୍କା ଦେଖୁନ୍। ଏତ୍କି ସୁନ୍ଦର କଲେକ୍ସନ ଇଟା ମିଲବା ଗଣେଶ ହ୍ୟାଣ୍ଡଲୁମ୍ ରେ। ତ ଇଟା ମାନେ ଯେତେବେଲେ ଆସବେ ନୂଆ ନୂଆ ପାଇବେ। ଦେଖୁନ୍, ତାର ବ୍ଲାଉଜ ଆସିଯିବା, ମାତ୍ର 5000 ଟଙ୍କା ଦେଖୁନ୍। ଆଉ କଲର ଉପରେ ଗ୍ୟାରେଣ୍ଟି ରହିସି? ହଁ, କଲର ଗ୍ୟାରେଣ୍ଟି ରହିସି। ମାତ୍ର 5000 ଟଙ୍କା ଆସବା। ସୂତା ବି 120 ରହେବା। ହଁ, 120 ସୂତା ଅଛେ। ଆପଣମାନେ ଯେନ୍‌ମାନେ ଆସବେ ବି ଛିଁକି ନେଇ ପାରବେ, ଦେଖିକି ନେଇ ପାରବେ, ଦେଖି ପାରବେ। ହଁ, ଥରେ ଥରେ ଆସୁନ୍ ଯେ ଜାଣି ପାରବେ। ମୋବାଇଲରେ ତ ଟିକେ ଟିକେ ଡିଫର କରସି ସବୁ କଲର କମ୍ବିନେସନ ମାନେ। ଇଟା ବି 5000 ଟଙ୍କା ଆସବା। ଇଟା ଗୁଟେ ଦେଖୁନ୍, ନ୍ୟୁ ପ୍ୟାଟର୍ନ ଅଛି, ପୁରାପୁରି ନ୍ୟୁ। ଦେଖୁନ୍, ବର୍ଡର ଦେଖୁନ୍ କେତେ ଅଛେ ଯେ। ବର୍ଡର ଦେଖୁନ୍। ପୁରା ସେ 10 ଇଞ୍ଚି ବର୍ଡର ଅଛି। ଚଉଡ଼ା ବର୍ଡର। ଚଉଡ଼ା ବର୍ଡରରେ ପୁରା ଲାଗି ଲାଗି ମାଛ ମାନେ ହେଇଛେ ଦେଖୁନ୍। ମାତ୍ର 6000 ଟଙ୍କା ଆସବା। 6000। ହଁ, ଗ୍ରୀନରେ ଅଛେ, ତାର କଫି ନା ବ୍ଲାକ୍ ଅଛି। ଦେଖୁନ୍ ତାର ଆଁଚଲ ଦେଖୁନ୍, କେତେ ବଢିଆ ଲାଗୁଛେ। 6000। ହଁ, 6000। ଇତାର ବି ବ୍ଲାଉଜ ପିସ୍ ଆସିଯିବା। ଦେଖୁନ୍ ଆଁଚଲ। ତାର ବର୍ଡର କେତେ ସାଇନିଂ ଆସୁଛେ ଦେଖୁନ୍, ବହୁତ ବଢିଆ ଲାଗବା। 4300 ଟଙ୍କା ଆସବା। ଦେଖୁନ୍, ଅରେଞ୍ଜରେ ବ୍ଲାକ୍, ଅରେଞ୍ଜ ବ୍ଲାକ୍ ବି ବହୁତ ଲୋକ୍ ଖୋଜସନ୍। ମାତ୍ର 4300 ଟଙ୍କା ଆସବା। 4300 ଟଙ୍କାରେ ଏନ୍ତା ଶାଢୀ ନାଇଁ ପାଇପାରୁନ୍ କାହିଁ ବାହାରେ। ବାଧ୍ୟ 200, 300, 500 ଟଙ୍କା ଅଧିକା ଆସବା। ମିନିମମ୍ 500 ଟଙ୍କା ଅଧିକା ଆସବା ଅଲଗା ଆଡୁ ନେବେ ବେଲେ। ଇତାର ବି ଯୁଡ଼ା ମିଲିଯିବା। 4300 ଟଙ୍କା। ଯେ 4300 ଟଙ୍କା ଇଟା ବି ଆସବା, ନର୍ତକୀ ଡିଜାଇନ। ନର୍ତକୀ ଡିଜାଇନ। ନର୍ତକୀ ଡିଜାଇନ। 4300, କଫି ବର୍ଡର ଅଛେ ଇଟା। ଦେଖୁନ୍ କେତେ ନର୍ତକୀ ଅଛନ୍ ଦେଖୁନ୍। ଆଉ ସବଟା କାମ ବି ଟିକେ ଟିକେ ଦେଇଛେ। ହଁ, ତାର ଆଁଚଲ ବି ଦେଖୁନ୍, ବଡ ଆଁଚଲ। ଇଟାର ବି ବ୍ଲାଉଜ ପିସ୍ ଆସିଯିବା। ଦେଖୁନ୍, 4300 ଟଙ୍କା। ଆଉ ଇ ସବୁ କଲେକ୍ସନ ଦେଖବାର୍ ଲାଗି ଆପଣମାନେ ଫଲୋ ବି କରି ରଖୁନ୍, ଫଲୋ କରୁନ୍। ନାଇଁଲେ ଆପଣମାନେ ଆଗକେ ଏନ୍ତା ଭିଡିଓ ମାନେ 3800 ଟଙ୍କା ଆସବା। ଏ 3800 ପଡବା। ହଁ, ଇ ଟାଇପର ବି ବହୁତ ଡିଜାଇନ ଆମର ପାଖେ ଅଛେ। ଏ ଦେଖୁନ୍, ଲାଇଟ କଲରରେ ବି ଲୋକ୍ ଖୋଜସନ୍, ଅଫିସିଆଲ ପ୍ୟାଟର୍ନ। ଦେଖୁନ୍ ଆଁଚଲ, ଇତାର ବି ବ୍ଲାଉଜ ପିସ୍ ଆସିଯିବା 3800 ଟଙ୍କାରେ। ତାର ବର୍ଡର ବି ଦେଖୁନ୍ କେତେ ବଢିଆ ଫିନିସିଂ ଅଛେ, ବହୁତ ବଢିଆ ଅଛେ ବି। ଦେଖୁନ୍, ବଢିଆ ଲାଗବା। ଆର୍ ଇହାଦେ ଦେଖମା, ପ୍ଲେନ ବର୍ଡର ଉପରେ ଦେଖମା। ସମସ୍ତେ କହେସନ୍, ମ୍ୟାଡମ, ଆପଣ ଯେନ୍ ପିନ୍ଧିଛନ୍ ସେ ଟାଇପର ଦେଖଉନ୍ ବଲସନ୍। ଦେଖୁନ୍, ପ୍ଲେନ ବର୍ଡରରେ ଇଟା ନୂଆ ଡିଜାଇନଟେ ଆସିଛେ। ଇଟା ଯେନ୍ଟା କି 4500 ପଡବା, ତାର ବ୍ଲାଉଜରେ କାମ ଅଛେ, ମୁଇଁ ଦେଖେଇ ଦଉଛେ ଆପଣ ମାନଙ୍କୁ। ଦେଖୁନ୍, ଆଁଚଲ ତାର, ଇଟା ତାର ବଡି ଦେଖୁନ୍, ଧଡ଼ି ବି ଚଉଡ଼ା ଧଡ଼ି ଅଛେ, ନୂଆ ଡିଜାଇନ ଅଛେ ଦେଖୁନ୍। ଏଟା ତାର ଆଁଚଲ ଅଛେ ଦେଖୁନ୍, କେତେ ବଢିଆ ଲାଗୁଛେ। ବ୍ଲୁ ସଙ୍ଗେ ରାମା ଗ୍ରୀନ। ତାର ବ୍ଲାଉଜ ୱାର୍କ ଦେଖୁନ୍, ନୂଆ ଅଛେ ପୁରାପୁରି ନୂଆ। ପଡବା କହିଲେ? ଏଟା 4500 ଟଙ୍କା ଆସବା। 4500। ହଁ, ବ୍ଲାଉଜରେ ୱାର୍କ ଅଛେ ତାର। ଏନ୍ତା ୱାର୍କ ବାଲା ବି ଆମର ପାଖେ ବହୁତ ଅଛେ। ଶାଢୀ ତ ବହୁତ ସାରା ଅଛେ, ତ ଆପଣ ଘରକେ ଭିଜିଟ କଲେ ଜାନି ପାରବେ। ଦେଖୁନ୍, ଇଟା ମାନେ କମ ୱାର୍କ ନାଇନ, ପ୍ଲେନ ଅଛେ। ଇଟା 3000, ହଁ, ପେପର ଧଡ଼ି, 3300 ଟଙ୍କାରେ ଆସବା। ଦେଖୁନ୍, ଇଟା ପ୍ଲେନ ବ୍ଲାଉଜ ଅଛେ, ତାର ଆଁଚଲ ନାଇଁ ଦେଖାବାର କେ ଦେଖୁନ୍। ଇଟା 3300 ଟଙ୍କା ଆସବା। 3300। ହଁ, ଇଟା ବି 3300 ଟଙ୍କା ଆସବା। ଦେଖୁନ୍। ତାର ଆଁଚଲ, ତାର ବଡି ଦେଖୁନ୍। ଏଟାର କଲର ମାନେ ଯୁଡ଼ା ଯୁଡ଼ା ବି ଆସବା, ଆର୍ ଅଲଗା ଡିଜାଇନ ମାନେ ବି ଅଛେ। ଇଟା ଲୋକ୍ ଜାନବାର ଲାଗି ଖାଲି ଦେଖା ହଉଛେ ସାମ୍ପଲ ଆକାରେ ଦୁଇ ଦୁଇ ପିସ୍। ଇ ଟାଇପର, ହଁ, ପେପର ବର୍ଡରରେ ବି ଆସବା, ବହୁତ ଡିଜାଇନ ଆମର ପାଖେ ଅଛେ। ଦେଖୁନ୍, 3300 ଟଙ୍କା ଆସବା। ଇଏ 3000 ଟଙ୍କା, 2900 ଟଙ୍କା ଆସବା। 2900 ଟଙ୍କାରେ ଦେଖୁନ୍, ତାର ବ୍ଲାଉଜ ପିସ୍ ଫେର୍ ମିଲିଯିବା। 2900 ଟଙ୍କାରେ ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍, କେତେ ବଢିଆ ଲାଗୁଛେ। ଇଏ 3500 ଆସବା। ଦେଖୁନ୍, ୟେଲୋରେ ମେରୁନ୍ କେନ୍ତା କମ୍ବିନେସନ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ତାର ଆଁଚଲ ଦେଖୁନ୍ କେତେ। Yellow colour. ହଁ, ବହୁତ ବଢିଆ ଲାଗୁଛେ। ତାର ବ୍ଲାଉଜ ବି ୟେଲୋ ରହେବା, ତାର ବଡିଟା ଏନ୍ତା ରହେବା ଦେଖୁନ୍। ମାତ୍ର 3500 ଟଙ୍କା ଆସବା ଦେଖୁନ୍। 3500। ହଁ। ବହୁତ ବଢିଆ ଲାଗବା। ଇଟା ବି 3300 ଟଙ୍କାରେ ଆସବା। ଦେଖୁନ୍, ଏଇଟା ତାର ଆଁଚଲ, ତାର ବଡି ଦେଖୁନ୍। ମିଡିଲରେ ଗୋଟେ ଆସବା ଜାମୁନ କଲର। ହଁ, ଜାମୁନ କଲର ଅଛି। ମାତ୍ର 3300 ଟଙ୍କା ଆସବା। ଇଟା ବି 2900 ଟଙ୍କା ଆସବା। ଦେଖୁନ୍। ହଁ, 2900ରେ କେନ୍ତା କମ୍ବିନେସନ ଦେଖୁନ୍, କେତେ ଶାଢୀ ବଢିଆ, ବହୁତ ବଢିଆ ଫିନିସିଂ ବି ଅଛି, 120 ସୂତା ଅଛି। ତାର ଆଁଚଲ ବି ଅଛି, ବ୍ଲାଉଜ ପିସ୍ ବି ତାର ଅଛି, ମିଲିଯିବା ଦେଖୁନ୍। 2900 ଟଙ୍କାରେ ବି ବ୍ଲାଉଜ ପିସ୍ ମିଲୁଛି ଶାଢୀ। ଏନ୍ତା ତ ବହୁତ ଟି ଆମର ପାଖେ ଅଛେ, କିନ୍ତୁ ସବୁ ଭେରାଇଟିର ଗୁଟା ଗୁଟା ଦେଖେଇଦେମା। ଦେଖୁନ୍, ଏଇଟା ଗୁଟେ ଡବଲ ବର୍ଡର ନୂଆ ଡିଜାଇନ ଆସିଛେ। ହଁ, ଏଇଟା କାହାରି ପାଖେ ନାଇଁ ଥାଏ, ଆମର ପାଖେ ଅଛି। ଦେଖୁନ୍, ମାତ୍ର 5500 ଟଙ୍କା। ଦେଖୁନ୍, ପୁରାପୁରି, ହଁ, ନୂଆ ପ୍ୟାଟର୍ନ ଦେଖୁନ୍। ଏନ୍ତା ପ୍ୟାଟର୍ନ କେନ୍ସି ଦୁକାନ ଗଲେ ବି ନାଇଁ ପାଇପାର। ପ୍ଲେନ ଆସବା ନା? ପ୍ଲେନ ବର୍ଡର ଅଛି। ପାଟ କପଡ଼ା ଲାଗିଛି। ପାଟ କପଡ଼ା ଲାଗିଛେ, ପାଟ ଧଡ଼ି ବି ଅଛି, କିନ୍ତୁ ପ୍ଲେନରେ ପାଟ ଧଡ଼ି ଅଛି। ତାର ବି ବ୍ଲାଉଜ ପିସ୍ ମିଲିଯିବା। ମାତ୍ର 5500 ଟଙ୍କାରେ ଦେଖୁନ୍। ଇଟା ତ ଡବଲ ବର୍ଡର ମାନେ ସମସ୍ତେ ଜାଣିଥିବେ ରେଟ୍ ମାନେ, 5500 ଟଙ୍କାରେ ଆମର ପାଖେ ମିଲି ଯାଏସି। ଦେଖୁନ୍, ସବୁ ଭେରାଇଟିର ଅଛେ, ସବୁ କଲର ବି ଅଛେ। ଇଟା ସବୁ ଡବଲ ବର୍ଡର ଅଛେ, ଇଟା ସବୁ ଡବଲ ବର୍ଡର ଅଛେ। ଦେଖୁନ୍, ଦେଖେଇଦେମି ମୁଇଁ କେତେଟା, ଦୁଇ ଚାରଟା ପିସ୍। ଦେଖୁନ୍, ଇଟା ବି ଡବଲ ବର୍ଡର, ମାତ୍ର 5500। ହଁ, 5500 ଟଙ୍କା ଆସବା। ଆର୍ ଯେନ୍ଟା ବ୍ଲାଉଜରେ ୱାର୍କ ଥିବା, ସେଟା 6200 ଟଙ୍କା ଆସୁଛେ। କିନ୍ତୁ ସବୁ ଫାଡ଼ି ଫାଡ଼ି କି ତ ନାଇଁ ଦେଖାବାର, କେତେଟା ଥିବା ବି ଇନ, କହି ନାଇଁ ହୁଏ, ମୁଇଁ ଦେଖେଇ ଦଉଛେ। ଭିଡିଓଟା ଲମ୍ବା ହେଇଯିବା ତ, ସେଥିଲାଗି ଇଟା 5500 ଟଙ୍କାରେ ଦେଖେଇ ଦଉଛେ। କେନ୍ଟା ଥିବା ବୋଇଲେ ବି ବ୍ଲାଉଜରେ ୱାର୍କ ଥିଲେ 6200 ଟଙ୍କା ଆସବା। ଦେଖୁନ୍, ଡବଲ ବର୍ଡର। ଇ କାଣା? ଡବଲ ବର୍ଡରର ବି ବହୁତ ସାରା କଲେକ୍ସନ। ହଁ, ହଁ, ଦେଖୁନ୍, ନୂଆ ନୂଆ କଲର ମାନେ ଅଛି। ଦେଖୁନ୍, ମାତ୍ର 5500 ଟଙ୍କା ଅଛି। 5500 ଲେଖା। ଦେଖୁନ୍, ରେଡ୍ ବ୍ଲାକ୍‌ରେ ବି ଅଛି। ରାମା ଗ୍ରୀନ ବ୍ଲାକ୍‌ରେ ଅଛି, ରାମା ଗ୍ରୀନ ବ୍ଲୁରେ ବି ଅଛି। ସବୁ ଭେରାଇଟିର ଅଛି, କେତେଟା ଦେଖାମା ଦେଖିକିରି। ଦେଖୁନ୍, ସବୁ 5500 ଟଙ୍କାରେ ଆସବା। ଆଉ ଏନ୍ତା କଲେକ୍ସନ ମାନେ ଆଉ ଅଛି ଆମର ପାଖେ। ଏନ୍ତି କେତେ ଦେଖାମା ଖୁଲି ଖୁଲିକିରି, ସବୁ କଲରର ଆସବା। ଆପଣ ମାନଙ୍କୁ ଯେନ୍ କଲର ଦରକାର। ଭିଡିଓଟା ଲଙ୍ଗ ହେଇଯିବା। ହଁ, ଲଙ୍ଗ ହେଇଯିବା। ଯେନ୍ କଲର ବି ଦରକାର କିନି ହ୍ୱାଟ୍ସଆପରେ ମତେ ମେସେଜ କରବେ, ଇ କଲର ଦେଖୁନ୍ ବୋଇଲେ ତାର ଦେଖେଇଦେମି ମୁଇଁ ଗୁଟେ ଯୁଡେ କଲର। ଆଉ ସବୁ ଏନ୍ତି କେତେ ଦେଖେଇ ହେବା। ସ୍କ୍ରିନରେ ଯେନ୍ ନମ୍ବର ଅଛି ସେଥିରେ ହ୍ୱାଟ୍ସଆପ କରୁନ୍। ଆଉ ଯେନ୍ କଲରର ବି ଶାଢୀ ଦେଖବାର ଅଛି ବୋଇଲେ ମ୍ୟାଡମ ଦେଖେଇଦେବେ। ଏ ଗୁଟେ ଜାମୁନ କଲର ଦେଖୁନ୍, ଦେଖେଇଦେମା। ରାମା ଗ୍ରୀନ ଦେଖା ହେଇଛି। ଏ ଗୁଟେ ଜାମୁନ କଲରରେ ଦେଖୁନ୍, 5500 ଟଙ୍କା ଆସବା। ଏଇଟା ନର୍ତ୍ତକୀ ଡିଜାଇନ ଅଛି। ତାର ଆଁଚଲ ବି ନୂଆ ନୂଆ ସବୁ ଦିଆ ହେଇଛି। ଏନ୍ତା ନାଇଁ ଯେ ଖାଲି ଗୁଟେ ଡିଜାଇନ ନାଇଁନ, ସବୁ ନୂଆ ନୂଆ କଲର ମାନେ, ଏ ଡିଜାଇନ ମାନେ ଅଛି ଆଁଚଲ। ଦେଖୁନ୍ କେତେ ବଢିଆ ଲାଗୁଛି, ମାତ୍ର 5500 ଟଙ୍କା। ବଢିଆ। ହଁ, 5500 ଟଙ୍କା ଆସବା। ଆର୍ ଯେନ୍ଟା ଭୁଲରେ ବି ରହି ଯାଇଥିବା, ୱାର୍କ ଥିବା ବେଲେ 6200 ଟଙ୍କା ଆସବା। ଆପଣ ତ ହେଟା ଦେଖେଇଥିଲେ ବୋଲିକିରି ନାଇଁ କହିବେ, ମୁଇଁ ସବୁ ଫାଡ଼ିକି ନାଇଁ ଦେଖାବାର କି। ପ୍ଲେନ୍ ବ୍ଲାଉଜ ବାଲାଟା 5500 ଆସବା। ଆର୍ ଗୁଟେ କାମ କରବେ, ଆପଣ ମାନେ ଚ୍ୟାନେଲକେ ଯିବେ, ପ୍ରିଭିୟସ୍ ଭିଡିଓ ମାନେ ବି ଯଦି ନାଇଁ ଦେଖିଥିଲେ ବେଲେ ଦେଖିଦେବେ, କାରଣ ସେନୁ ବି ବହୁତ ସାରା ଶାଢୀ ଛଡ଼ା ହେଇଛେ ମ୍ୟାଡମଙ୍କରଟା, ତ ଯିବେ ଆଉ ଦେଖିଦେବେ। ତ ଆଉ ଗୁଟେ ଯୁଡେ ଶାଢୀ ଦେଖିଦେମା, ଯୋଉଟା କି ଏଣ୍ଡ କରମା। ଦେଖୁନ୍, ସବୁ କଲରର ଆସବା, ଆମର ପାଖେ ସବୁ କଲରର ଅଛି। ଦେଖୁନ୍, ଏଇଟା ଗୁଟେ ଗ୍ରୀନରେ କେତେ ବଢିଆ ଲାଗୁଛେ ଦେଖୁନ୍। ଶାଢୀ ତ ବହୁତ ସାରା ଅଛି, ଟାଇମର ଅଭାବ ଅଛି ଖାଲି, ବସ୍ ସେତ୍କି ହେ। କାଁ କରମା କହ? ତ ଆଜି ଯେନ୍ କଲେକ୍ସନ ଦେଖା ହେଲା, ପୁରା ବେଷ୍ଟ କଲେକ୍ସନ ଦେଖା ହେଇଛି। ନୂଆ କଲେକ୍ସନ ମାନେ, ଯେନ୍ଟା କି କାହାରି ପାଖେ ବି ନାଇଁ ଥିବା, କଲେକ୍ସନ ମାନେ ଯେନ୍ଟା ଦେଖା ହେଇଛି। ତ ଆପଣ ମାନେ କାଁ କରବେ, ମୋବାଇଲ ନମ୍ବର ଦିଆ ହେଇଛି, କଲ୍ କରୁନ୍, ଯେନ୍ଟା ବି ପସନ୍ଦ ଲାଗଲା। ଆଉ ଅନଲାଇନ ଯଦି କରବାର ଅଛି, ଅନଲାଇନ କରୁନ୍, ଆଉ ଘରକେ ଆସବେ ବୋଇଲେ ବି ଆସିପାରବେ। ଆଡ୍ରେସ ତ ମୁଇଁ କହିଦେଇଛେଁ। ଏତ୍କି ତ ରହେମା, ଜୟ ମା ସମଲେଇ। ଜୁହାର।